ଆଖେ ପାଖେ ନା କି ନାଇଁ, ବେଶୀ କିଛି ଜିନିଷ୍ ଆମକେ ଶିଖବାକେ ମିଲସି ଯେ କିଏ କେନ୍ ଜିନିଷ୍କେ କହୁଛେ, କେନ୍ ଜିନିଷ୍କେ ବତଉଛେ ବୋଲିକରି। ଆମେ ବାକି ସେ ଜିନିଷ୍କେ ଧ୍ୟାନ୍ ନାଇଁ ଦଉଁ। ଆଉ ସେ ଡିପ୍ରେସନ୍ ଯାଏସୁଁ କି କାଣା, ନିଜକେ ନିଜ୍ ବେଶୀ ପ୍ରେସର୍ ଦେସୁଁ କି କେନ୍ କାମ୍ କଲା ବେଲେ ଖାଲି ଆମେ ଗୁଟେ ଲୋକ୍ ଏକା କରୁଛୁଁ, ଅଲଗା ଲୋକ୍ ତ ନାଇଁ କରବାର୍, ଏଟା ଭାବସୁଁ କି ନାଇଁ? ବଟ୍ ଆମେ ଦେଖମା ଯେ କେନ୍ ଜିନିଷ୍ ଆମର୍ ପାଖର୍ଟା କେନ୍ଟା ବତାସି ବୋଲିକରି। ଫାର୍ଷ୍ଟ ହେଲା ଘଣ୍ଟା। ଘଣ୍ଟା କାଣା ବତାସି କି ଆମକେ ଟାଇମ୍ ବତାସି। ଆଉ ଟାଇମ୍ ସାଙ୍ଗେ ସାଙ୍ଗେ କାଣା କରସି କି ସେ କେବେ ବି ଯେନ୍ ଆମର୍ ଟାଇମ୍ ଅଛେ ନି କେଁ, ସେ ଟାଇମ୍କେ ୱେଷ୍ଟ ନାଇଁ କରବାର୍ କଥା, ବେଲେ ବେକାର୍ ନ ଯିବାକେ ନାଇଁ ଦେବାର୍ କଥା। ଯଦି ଆମେ ଟାଇମ୍କେ ବେକାର୍ ନ ଯିମୁ ବେଲେ ଆମେ ଯେନ୍ ଜିନିଷ୍ କରବାକେ ଚାହୁଁଛୁଁ, ସେ ଜିନିଷ୍ଟା ଆମର୍ ଅଲଗା ଲୋକ୍ ବି କରିଦେବେ, ନାଇଁ ତ ଆମେ ସେ ଟାଇମ୍କେ ଆଉ ସେକେଣ୍ଡ ଟାଇମ୍ ଆଉ କେବେ ନାଇଁ ପାଇପାରୁନା। ହେତାର୍ କାଜେ ଆମେ ଟାଇମ୍କେ ୱେଷ୍ଟ ନାଇଁ କରବାର୍ କଥା। ଯେନ୍ ଟାଇମ୍ ନ ଯେନ୍ କାମ୍ କରବାକେ ଚାହୁଁଛୁ, ସେ ଟାଇମ୍ ନ ସେ କାମ୍ ମନ୍ ଧ୍ୟାନ୍ ଦେଇକରି କରବାର୍ କଥା। ଗୁଟେ ଗଲା। ତାପରେ ଯେନ୍ମାନେ ସମୁଦ୍ରକେ ଦେଖିଛନ୍, ଚାହେ ଟିଭି ନ ହଉ କି ଏନ୍ତା ଯାଇକରି ବି ଦେଖିଛନ୍, ତ ସମୁଦ୍ର କାଣା? ତାର୍ ନା ସବୁଠାରୁ ବଡ଼ଟା ଦିଲ୍ ଆଏ। ବେଲେ କେନ୍ତା? ସେ ସବୁ ପ୍ରକାର୍ ଜୀବଜନ୍ତୁକେ, ଖରାପ୍ଟା ହେଲେ ବି, ଭଲ୍ଟା ହେଲେ ବି, କି ଯେନ୍ତା ଲୋକ୍ ହେଲେ ବି ତାହାକେ ଭିତ୍ରେ ଗ୍ରହଣ୍ କରସି ଆଏ। ସେନ୍ତା ପରା ଆମର୍ ଲାଇଫ୍ ନ ବି ପ୍ରୋବ୍ଲେମ୍ସ ତ ବେଶୀ ଆସ୍ବା, ବଟ୍ ଆମର୍ ଦିଲ୍ ବି ବଡ଼୍ ହେଇଥିବାର୍ ଅଛେ, ଯେ ଆମେ କ୍ଷମା ବି କରିପାରୁଥିବାର୍ ଅଛେ, ଆଉ ପ୍ରେମ୍ ବି କରିପାରୁଥିବାର୍ ଅଛେ। ବଟ୍ ଯିଏ ସବୁଠୁ ବେକାର୍ କାମ୍ କରୁଛେ, ତାହାକେ ତ ନାଇଁ କରି ହୁଏ ନା, ସେଟା ବି ଧ୍ୟାନ୍ ଦେବାର୍ ଅଛେ। ନାଇଁ ହେଲେ ଆମେ କାଣା ଲାଇଫ୍ରେ ପ୍ରୋବ୍ଲେମ୍ ବି ଫେସ୍ କରବାର୍ ଚାନ୍ସ ମିଲବା ବେଶୀ। ଆଉ ଗୁଟେ ଜିନିଷ୍ ହେଲା ଚାଟି। ବେଲେ ଚାଟିରୁ ଆମକେ କାଣା ଶିଖବାକେ ମିଲବା କି, ଚାଟିକେ ଆମେ ଯେତେବେଲେ ବି ଦେଖମୁ ନି କାଏଁ, ସେମାନେ ତାକର୍ କାମ୍ ନ ଲାଗିଥିସନ୍ ନା। କାଏଁ କାଜେ ଲାଗିଥିସନ୍? ସେମାନେ ଜାନିଛନ୍ ଯେ ଆମେ ଯଦି କରି ଇ କାମ୍ ଏବେ ନାଇଁ କଲୁ ବେଲେ ଆମକେ ଖାଏବାକେ, ଇନ୍ କେସ୍ ଖାଏବାକେ ନାଇଁ ମିଲେ, କି ଆମେ ଭଲ୍ସେ ନାଇଁ ରହୁନା, କି ଯଦି କର୍ ବର୍ଷା ଫର୍ଷା ହେଲା କି ଖରା ବେଶୀ ହେଲା ବେଲେ ଆମର୍ ଘର୍ ଖରାପ୍ ହେଇଯିବା, ଏନ୍ତା ବି ତ ଥିଙ୍କିଂ ଥିବା ନା ତାକର୍ଟା। ତ ସେ ଜିନିଷ୍ କାଜେ ସେମାନେ କାଁଟା କି ନିରନ୍ତର୍ ବେଲେ କଣ୍ଟିନ୍ୟୁ ସେମାନେ କାମ୍କେ ଚଲେଇଥିସନ୍ ନା, କେବେ ବି ସେମାନେ ନାଇଁ ଅଟ୍କନ୍ ତାକର୍ କାମ୍ରୁ। ଆଉ ସବୁ ଘର୍ ପାଖେ ଗୁଟେ ଜିନିଷ୍ ଦେଖାଯାଏସି ଯେ ଗଛ୍। ଗଛ୍ କାଁଟା କି ସବୁବେଲେ ପରର ଉପକାର୍ କର୍ସି, ସେ ଭେଦଭାବ କାହାକେ ନାଇଁ କରେ। କାଏଁ କାଜେ ଭେଦଭାବ ନାଇଁ କରେ କି, ଏବେ ଧର ନିଅ ତୁଲସୀ ଗଛ୍ ଗୋଟେ, ସେ ତୁଲସୀ ଗଛ୍ ଭଲ୍ ଲୋକକେ ବି ସେ ତୁଲସୀ ପତର୍ ଦେବା, ତାପରେ ଖରାପ୍ ଲୋକକେ ବି ସେ ତୁଲସୀ ପତର୍ ଦେବା। ତ ସେଟା ଗୋଟେ କାଣା ଜଡ଼ିବୁଟି ହିସାବ୍ ନ ବି କାମ୍ ଦେସି। ଭେଦଭାବ ନାଇଁ କରି କରି କାଁଟା କି ସମସ୍ତଙ୍କେ ଅମ୍ଳଜାନ ପ୍ରଦାନ କରସନ୍ ଆଉ ଆମର୍ରୁ ଅଙ୍ଗାରକାମ୍ଳ ନେଇଯାଏସନ୍। ତ ସେନ୍ତା ପରା ବୃକ୍ଷ ପରା ପରୋପକାରୀ ବି ହେବାର୍ ଅଛେ, ଯେ ଆମେ ଲୋକକେ କେନ୍ତା କରି ସାହାଯ୍ୟ କରୁଛୁଁ। ଯଦି ଆମେ ଲୋକକେ ଠିକ୍ ସେ ସାହାଯ୍ୟ କର୍ମୁ ବେଲେ, ଆମର୍ ବି ଯଦି ଅସୁବିଧା ଟାଇମ୍ ହେଲା ବେଲେ, ଅଲଗା ଲୋକ୍ ବି ଆମକେ ହେନ୍ତା କରି ସାହାଯ୍ୟ କରବେ କି ନି? ତ ସେନ୍ତା ହିସାବରେ ବୃକ୍ଷ ପରା ଲୋକକେ ଉପକାର କରବାର୍ ଅଛେ। ତାପରେ ପୃଥିବୀ, ଯେନ୍ ଧରତୀ ନାଇଁ କହୁଛୁ କେଁ, ମାଟି ମାତା, ସେଟା ବି ସବୁବେଲେ ସହନଶୀଲତା ଅଛେ। ତାର୍ ନ ଭଲ୍ କାମ୍ ହଉଛେ, ତାର୍ ନ ଖରାପ୍ କାମ୍ ହଉଛେ, କେତେବେଲେ ବମ୍ ଟେଷ୍ଟ ହଉଛେ, କେତେବେଲେ ମର୍ଡ଼ର୍ ହଉଛେ, କେତେ ବହୁତ ପ୍ରକାର ଜିନିଷ୍ ହଉଛେ, ବଟ୍ ସେ କାଣା ସବୁବେଲେ ସବୁକେ ସହନ କରି କରି ରଖିଛେ। ସେଥିର୍ କାଜେ ଆମେ ତାକେ କାଣା ଦେବୀ ବୋଲି କରି ମାନୁଛୁ କି ନାଇଁ? ଆଉ ସୂର୍ଯ୍ୟ କାଣା କି ସେଟା କଣ୍ଟିନ୍ୟୁ ବୋଇଲେ ନିରନ୍ତର ହିସାବ ନ ସେଟା ଚାଲି ରହିଛେ ନା, ସେ କେବେ ବି ଅଟକବାର୍ ନାଇଁ ନା। ଯଦି କରି ସେ ଅଟକି ଯିବା ବେଲେ କାଣା ହେଇଯିବା କି ସବୁ ଲୋକର୍ ଜୀବନଟା ଧସ୍ତପସ୍ତ ହେଇଯିବା, ଆଉ କିଏ ବି ଆଗକେ ବଢ଼ି ନାଇଁ ପାରନ୍ ନା। କାଁ କାଜେ କି ଯେତେବେଲେ ଅନ୍ଧକାର ପଲେଇ ଆଇସି କି ନି, ସବୁ ଲୋକ୍ ଜୀବନ୍ ନ ଡରି ଯାଏସନ୍, କିଏ ବି ଆଗକେ ବଢ଼ବା କାଜେ ଭାବି ନାଇଁ ପାରେ ନା। ଆର୍ ଗୁଲାପ୍, ଯେନ୍ଟା କି ପ୍ରେମର ପ୍ରତୀକ ବୋଲିକରି କୁହାଯାଏସି କି ନି, ବଟ୍ ଗୁଲାପ୍ କାଜେ ବି ତ ତାର୍ ନ କଣ୍ଟା ଲାଗିଥିସି, ତାପରେ ତାକେ ଭାଙ୍ଗି ଦଉଥିସନ୍, କେତେ କାଣା କରୁଥିସନ୍, ବଟ୍ ସବୁବେଲେ କାଣା କି ତାର୍ ଫେସ୍ ନ ସ୍ମାଇଲ୍ ଥିସି ଗୋଲାପ୍ କେ। ସେଥିର୍ କାଜେ ଲଭ୍ କରବା ଲୋକମାନେ ସେ ଗୋଲାପ୍ କେ ଗୋଟେ ଲୋକରୁ ଅଲଗା ଲୋକକେ ରିପ୍ରେଜେଣ୍ଟ କରସନ୍ ବୋଇଲେ ଦେସନ୍। ତ ଗୋଲାପ୍ ଫୁଲ୍ ପରା ଆମେ ସବୁବେଲେ ଖୁସିନ ରହେବାର୍ ଅଛେ। ଆଉ ସବୁବେଲେ ଯଦି ଚମକୁଥିମୁ ବେଲେ କାଣା କି ଲୋକମାନେ ବି ଆମର୍ ନ ଆଟ୍ରାକ୍ଟ ହେବେ, କଥାବାର୍ତ୍ତା ହେବେ, ମିଲାମିଶା କରବେ। ଆଉ ସେ ଗୋଲାପ୍ ଗଛ୍ ପରା କାଣା କି ଆମର୍ ଚାରି ତରଫ୍ ନ କଣ୍ଟା ରଖିଥିବାର୍ ଅଛେ କି ସହଜ୍ ନ କିଏ ଆସିକରି ଆମ୍କେ ତୁଡ଼ି ଦେବା ବୋଲିକରି, ହେନ୍ତା ନାଇଁ କରବାର୍ ଅଛେ। ଯେତେବେଲେ ଆମର୍ ପାଖ୍କେ ଆଏବା ବେଲେ ସେ ବାଧା ବିଘ୍ନ ଯେତେ ନାଇଁ ଅଛେ କେଁ, ସବୁକେ ଆଜି ସହେବା, ସହେବା, ତାପରେ ଯାଇକରି ଆମର୍ ପାଖେ ଆଏବା। ଆଉ ଦୀପ, ଯେନ୍ ଦୀପରେ କାଣା କି ଲୋକକେ କାଣା, ଯେନ୍ ରୋଶନୀ ବେଲେ ଅନ୍ଧାରରୁ ଆଲୋକ ଦେସି। ତ ହେନ୍ତା ପରା ଆମେ ମନେ ଯଦି କରି ଆମର୍ ଲାଇଫ୍ରେ କେନ୍ ଜିନିଷ୍ ଗୋଟେ ଆଚିଭ୍ କରିଛୁଁ କି କେନ୍ ଜିନିଷ୍ ଶିଖିଛୁଁ ବେଲେ ଆମେ ଲୋକକେ ବି ସେ ଜିନିଷ୍କେ ଶିଖାବାର୍ ଅଛେ, ଭଲ୍ ଜିନିଷ୍କେ। କାଁ କା'ଯେ କି ତାର୍ ଦ୍ୱାରା କାଣା ହେବା କି ଆମର୍ ତ ହେଲ୍ପ ହେବା ହେବା, ସେ ସାଙ୍ଗେ ସାଙ୍ଗେ ଆମର୍ ପାଖପାଲିନ ଯେନ୍ ମାନେ ରହୁଛନ୍ କି ନାଇଁ, ସେମାନର୍ ବି ହେଲ୍ପ ହେବା। ଆଉ ସେମାନେ କାଣା କରବେ କି ସେମାନେ ଜେଣ୍ଟଲ୍ ହିସାବରେ ତାଙ୍କର୍ ଲାଇଫ୍ରେ ସେମାନେ ଆଗେ ବଢ଼ି ପାରବେ। ଆଉ କେବେ ବି ସେମାନକେ ଅସୁବିଧାର ସମ୍ମୁଖୀନ ହେବାକେ ନାଇଁ ପଡ଼େ ନା। କେବେ ବି ବେଲେ କାଁଟା ଅସୁବିଧା ତ ଆସା ଯା ହଉଥିସି ନା, ବଟ୍ ଆମେ ଯଦି କରି ଯେନ୍ଟା ଜାନିଛୁଁ ଆଉ ସେଟା ଯଦି କରି ଶିଖାଲୁ ବେଲେ ସେମନକେ କାଣା ସୁବିଧା ହେବା। ତାପରେ ହେଲା କୁକୁର୍। କୁକୁର୍ କାଣା ତାଙ୍କର୍ ଯେନ୍ ମାଲିକ୍ ମାନେ ନାଇଁ ଥିସନ୍ କାଁ, ମାଲିକ୍ ମନରୁ ସବୁବେଲେ ବଫାଦାର୍ ବେଲେ କାଁଟା ସେ ମାଲିକ୍ର କଥା ମାନସି, ମାଲିକ୍ ସାଙ୍ଗେ ରହିସି, ମାଲିକ୍କେ ହେଲ୍ପ କରସି, ସେ ରାତିରେ ଜଗବା, ଅଲଗା ଲୋକକେ ପଶେଇ ନାଇଁ ଦିଏ। ହେନ୍ତା ପରା ଆମେ ବି ଆମର୍ କାମ୍କେ ନେଇକରି କି ଆମର୍ ଫ୍ୟାମିଲିକେ ନେଇକରି ପୁରା ଷ୍ଟ୍ରଙ୍ଗ ଥିବାର୍ ଅଛେ କି ଯେନ୍ କା'ଯେ କି କାଣା ହେବା, ଆମର୍ ନ ପ୍ରୋବ୍ଲେମ୍ ନାଇଁ ଆସ୍ବା କି ଲୋକର୍ ନ ବି ପ୍ରୋବ୍ଲେମ୍ ନାଇଁ ଆସ୍ବା ସେ ଟାଇମ୍ ନ। କୋୟଲ୍ ବେଲେ କାଁଟା? କୋୟଲ୍ ବେଲେ କୋଇଲି। ଏଟା କାଁଟା ସବୁବେଲେ ମିଠା କଥା କହେସି। କାଁ କା'ଯେ କହେସି ମିଠା କଥା? ସେ ତାର୍ ସୁଖ ହଉ ଦୁଃଖ ହଉ ସେ କହେବା ନା। ତ ହେନ୍ତା ପରା ଆମର୍ ଲାଇଫ୍ ନ ବି, ଓକେ, ମାନେ ଲାଇଫ୍ ନ ତ ଦୁଃଖ ମାନେ ଆଏବା, ବଟ୍ ଆମେ ବି ଯେତେବେଲେ କୋୟଲ୍ ଏନ୍ତା ମିଠା କଥା କହେବାଟା ଶିଖିଯିମୁ, ଅଟୋମେଟିକ୍ ଆମର୍ ଆଖପାଖର୍ ଲୋକମାନେ ବି ଖୁସିରେ ଥିବେ, ସେ ସାଙ୍ଗେ ସାଙ୍ଗେ ଆମେ ବି ଖୁସି ନ ରହେମା। ଆଉ କାଉରୁ ଆମକେ କାଣା ଶିଖବାର୍ ଅଛେ? କାଉରୁ ଆମେ ଚତୁର୍ ହେବାଟା ଶିଖବାର୍ ଅଛେ। ଯେତେବେଲେ ଆମେ ଚତୁର୍ ହେମୁନି କେଁ, ଚତୁର୍ ହେଲୁ ବେଲେ ଆକା ଆମେ ଲାଇଫ୍ ନ ଆମକେ କିଏ ଚିଟିଂ ନାଇଁ କରିପାରନ୍, ନାଇଁ ହେଲେ ଇଜିଲି ସବୁ ଲୋକ୍ ଚିଟିଂ କରିଦେବେ। ଆଉ ଚିଟିଂ କରି କରି ଆମର୍ ଲାଇଫ୍ରୁ ପଲେଇ ଯିବେ। ତାପରେ ଆମକେ ଦୁଃଖ କରବା ଛଡ଼ା ଆଉ କିଛି ନାଇଁ ମିଲେ ନା। ତ ଇ ଜିନିଷ୍ ମାନେ ଯଦି କରି ଆମେ ଭଲ୍ସେ ଜାନି ପାରଲୁ ବେଲେ କାଣା ହେବା? ଆମର୍ ଜୀବନ୍ ଜିଇବାଟା ଟିକେ ଇଜି ହେଇଯିବା। ଆଉ ଆମେ ଆଗ୍କେ ଆରାମସେ ବଢ଼ି ପାରମୁ, କେବେ ହେତେ କଷ୍ଟ ନାଇଁ ଲାଗେ ନା। ଯଦି କଷ୍ଟ ଲାଗ୍ଲା ବେଲେ ବି କାଁଟା ଆମେ ସେଟାକେ ଧୀରେ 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 ହଟେଇ ଦେମୁ।